କଣା ହେଇଛେ, ଏ କାହାର କାଁ କାଁଟା କଣା ହେଇଛେ। ମୁଇଁ ତ ଝଲେଇ ବାଲା, ମୁଇଁ କଲେଇ ବାଲା ଝାଲି ଆଇଛେଁ। ଏ ନାଁ ମାନେ ଲିଖ, ସାଇକେଲ ଆନ, ଫଟଫଟି ଆନ, ଖୁରି ଗିନା ଆନ। ଏ ନାଁ ମାନେ ଆନ ଲିଖମା। ଗରିଆ, ଗଡୁ, ତାସିଙ୍ଗି, ଖୁରି ଗିନା। କାଣା ଆନିଛ ବୋ? ନାଁ ମାନେ ଲିଖାସେ ବୋ। ଖୁରି ଗିନା, ମୋଟର ସାଇକେଲ, ଗାଡ଼ି, ଫଟଫଟି ଯାହା ଅଛି। ଆରେ ମୋର୍ କକା ନୂଆ ଗାଡ଼ିଟେ ଆନିଛେ, ଡାକି ଆନିଛେ ତୋର। ହଁ, ଠିକ୍ ଅଛେ, ଆନବୁ ଯା। ଚାଲ ବୋ, ସେ ନାଁ ଲିଖୋ ହେଇଛେ ନୂଆ ଗାଡ଼ିକେ, ଚାଲ ନାଁ ନୁ ଲେଖିନେମା। ନାଁ ଲିଖୋ ହେଇଛେ କେଁ? ହଁ। ଠିକ୍ କହୁଛୁ ବୋ, ଏ ଗାଡ଼ି ଚିହ୍ନି ନାଇଁ ହେବା ଟେମ୍ପୁ। ହଁ। ଟେମ୍ପରାରୀରେ ସବୁ ପଲେଇ ଯାଉଛି। ହଁ, ବୋଇଲେ ନାଁ ନୁ ଲେଖିନେମା। ଲେଖିନେମା। କେତେ ଟଙ୍କା ପଡୁଛି? କେତେ ଜଣ ପଚରେ, ଯା ଡାକି ଆନବୁ ଯା ବଏଲା। ହଁ, ଚାଲ, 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 ଲିଖିନେମା। ଇଟା ବି ଇଥୁନ୍ ବି ଟିକେ ଲିଖିନେମା ବୋ। ଲିଖିନେମା, ହଁ। ମଠିଆ ପାଏନ୍ ନେଇଗଲା କି କିଏ ବୁହି ନେଇ ଯାଉଛ? ହଁ। କେନ୍ ଯାଉଛ ନାଁ ଲିଖ? ଏ ବାବୁ, ଏଇ ଯେ ନାଁ ଲିଖ। ଇନ ଅଛେ ବୋ, ଇହାଦେ ଇନ ଅଛେ। ହଁ, ହଁ, ଏଇ ଜଣ ଦୁଇ ଜଣ, ଏଇ ଜଣ ବୋ। ଏ ନାତି, ଆଉ ତୁ ତ? କାଣା କାଣା ତ ନାଁ ଲିଖଉଛ? ନା, ଗରିଆ ତ ଗରିଆ। ହଁ। ଗରିଆ ତ? ହଁ। ଠିକ୍ ଅଛେ, ଠିକ୍ ଅଛେ, ଏଇଟା ଲିଖଲା କି ରୋନ୍, ପାଏନ୍ ନେଇଗଲେ ବୁହି ନେଇ ଯାଉଛ। ଠିକ୍ ଅଛେ, ଲିଖମା। ହଁ। ବାକସ୍ ଥିନ୍ କାଣା ଧରିଛ? ସାମାନ ସବୁ? ସବୁ ସାମାନ ଆଏ ହୋ। ନା, ନା, ସାମାନ ଆଏ ସବୁ। ଛତା ଧରିଛ ଯେ ଏଥୁନ୍ ବି ଲେଖି ଆସିବା? ହଁ, ଏଥିନ୍ ବି ଲିଖସୁଁ। ହଁ, ଛତା ପାଏନ୍ ବର୍ଷାରେ ବୁହି ନେଇ ଯାସନ୍ ହୋ। ହଁ, ବୁହି ନେଇ ଯାସନ୍, ଏଥିନ୍ ବି ଲିଖସୁଁ। ହଁ, ଠିକ୍ ଅଛେ, ମୁଇଁ ବି ଛତା ବି ଆନମି, ଦେଖିନେମା। ହଁ। ଯେ ଏଇଟା କେତେ ଟଙ୍କା ନେବ? ଏଇଟା ଗୁଟେକେ 25 ଟଙ୍କା ନେସୁଁ। 25 ଟଙ୍କା କେଁ ହୋ? 5-10 କମ୍ କରିନେମା, ଜହ ହେଲେ। ହଁ, ଆମର୍ ଇନୁ ପାଖେ ଲିଖାସନ୍ ହୋ, ତୁମର ଏଇ ଯ ଲିଖିନେମା, ମୁଇଁ ହଜି ଯାଉଛି ମୋର୍ ସେ ଟେମ୍ପୁ। ହଁ, ଠିକ୍ ଅଛେ, ଆନ ସବୁ। ହଁ, ଠିକ୍ ଅଛେ, ର, ଗାଡ଼ି ବି ଆନମା। ହଁ, ଆନ। ହଁ, ହଁ। ହଁ। ଆନ୍, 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 ଟେମ୍ପୁ ଆନ୍। ଇ ଟେମ୍ପୁ। ହଁ, ଏଟା ଟେମ୍ପୁ ଏ। ହଁ, ନୂଆଟା ଗୁଟେ ଏବେ ଆନିଛେଁ। ଟେମ୍ପୁ ତ ତିନ୍ ଚକିଆ କି ଚାର୍ ଚକିଆ ଥିସି ହୋ। ହଁ, ଇଟା ଟେମ୍ପୁ ଏ ହୋ। ନୂଆ ଟେମ୍ପୁ ଏ କି ନି? ହଁ। ବୋଇଲେ ଘର୍ ଚିହ୍ନି ନାଇଁ ପାରବାର୍, ପଲେଇ ଯାଉଛେ, ଅଲଗା ଲୋକର୍ ଘରକେ ପଲେଇ ଯାଉଛେ। ଠିକ୍ ଅଛେ, ଲିଖମା। ହଁ, ଲିଖ। ହଁ, ଠିକ୍ ଅଛେ। ଭଲ୍ କରି ଲିଖ। ପୁରା ଭଲ୍ କରି ଲିଖମା। ନା ମାନେ ଯେନ୍ତା ନମ୍ବର ପ୍ଲେଟ୍ ଜଣା ଯାଉଥିବାର କଥା। ପୁରା ଜଣା ଯିବା। ଏ ନାତି। ହଁ ଯା। ଆନ୍ ତ ସେ ବୁନା ଆନ୍। ନଉଛେଁ। No, sir! ଠିକ୍ ଅଛେ, ଠିକ୍ ଅଛେ, ଧରି ତ। ଦକ୍ କରୁଛେ ହୋ। ପୁରା ଦକ୍ କରବା। ଆଉ ପଲେଇ ନାଇଁ ପାରେ। ପଲେଇ ନାଇଁ ପାରେ। ଆଉ କାଣା ପଲାବା ଟେମ୍ପୁ? ହଁ, ହେଇଗଲା। ହେଇଗଲା କେଁ? ହୋ, ତୁମେ ଗରିଆ ବୋଲି ଆନିଛ? ହଁ। ଇଟା ତ ମାଟିର୍ ଜିନିଷ୍ ହୋ, ଇଟା କେନ୍ତା ନାଁ ଲିଖି ହେବା କହ? କେନ୍ଟା ମାଟିର୍ ଜିନିଷ୍ ଗରିଆ ଏ? ଇଟା ଗରିଆ ନୁହେଁସେ ହୋ। ଗରିଆ ହୋ। ଇଟା ଗରିଆ ନୁହେଁସେ ହୋ। ତୁମେ କେନ୍ତା ସବୁଥି ଲିଖବା ବୋଲି ଡାକଲ ହୋ? ଯେ ତୁମେ ଗରିଆ ଏନ୍ତିରେ ଲିଖି ଦେଇତି ହୋ। ଗରିଆ ଇଟା, ଆମେ ସବୁଦିନ ପାଏନ୍ ନେଇ ଯାଉଛୁ। ଇଟା ଗରିଆ ନୁହେଁସେ। ସବୁଦିନ ଆମେ ପାଏନ୍ ନେଇ ଯାଉଛୁ, ଗରିଆ ନୁହେଁସେ କେନ୍ତା କରି ହୋ? ଇଟା ଗରିଆ ନୁହେଁସେ। ତୁମେ ସବୁଦିନ ଲିଖମା ବୋଲଛ ଆରୁ? ଇଟା ମାଟିର୍ ସାମାନ ଗୁଟେ ଆନିଛ ହୋ। ତୁମେ ନାଇଁ ଜାନ ହୋ। ହଁ। ତୋର ଦ୍ୱାରା ନାଇଁ ହୁଏ। ନାଁ ଲିଖା ବୋଲି ଡାକୁଛୁ ସୋଚ ଗାଁ ଖୋଲି। ତୁଇ ଯା ପଲା ଯା। ଇନୁ ପଲା, ଗାଁ ଛାଡ଼ିକରି ପୁରା ପଲା। ହଁ, ଯା, ଇଟା ପଲା ପୁରା। ଯାଉଛୁ। ଇନୁ ପଲା ପୁରା। ତୁମର ବୁନା ପଲା ଧରିକି ପଲା। ଯା ପଲା। କେନ୍ତା କେନ୍ତା ଲୋକ୍ ଆମର୍ ନିକେ ନାଁ ଲିଖି ହଉଛନ୍। ହଁ। ଆମକୁ ପଲା ଭାଗ ବୋଲି କହୁଛନ୍। ହଁ। ହଁ, ନି ଲେଖାଲେ କାଣା ହେବା? ବାଲଟିନ୍, ଗରିଆ, କେରାସିନ୍, ଫଟଫଟି ଦିଅ। ନାଁ ମାନେ ଲିଖମା ନ। ବାଲଟିନ୍, ଗରିଆ, ଗଡୁ, ଆନ, ନାଁ ମାନେ ଲିଖମା। ନାଁ ଲିଖମା କ, ଫଟଫଟି, ସାଇକେଲ, ଅଟୋ, ଆନ। ନାଁ ମାନେ ଲିଖମା ନ, ନାଁ ମାନେ। ଗରିଆ, ବାଲଟିନ୍, ସାଇକେଲ, ମୋଟର। ନାଁ ଲିଖମା ନ, ଆନ, ସାଇକେଲ, ଫଟଫଟି, ଅଟୋ। ଇଟା କେନ୍ତା ଗାଁ ଗୁଟେ ଆସ୍ଲା ଯେ, କାମ୍ କମାନି ହେଲାନି, ଗରିଆ ଆନ୍ ବଏଲେ ମଠିଆ ଆନୁଛନ୍। ହେଁ? ହଁ। ଯୋ, ଫେର୍ ଦୁସରା କେନ୍ ଗାଁ ଗୁଟେ ଯିମା ଆର୍ କାଁ କର୍ମା କହ? ହଁ। ମତେ ଦୁଦା ହଦିଲା ନ ଯିବ। ଖୁଲିନି, ଖୁଲିନି। ବେଲା ଖଣ୍ଡେ ଚାଲବାକେ ପଡ଼ବା। କାଁ ହେଲା ବୋ? କାଣା ନଉଛ ଏଟା? ଇଟା ନାଁ ନୁଆଁ ଲିଖସୁଁ ହୋ। ନାଁ ଲିଖସ? ହଁ, ନାଁ ଲିଖିକରି ଇଟା କୁଟୁମ୍ ପରିବାର ପୋଷୁଛୁଁ ଆମେ। ହଁ, ବନେ ବେପାର ହେଲା? ବେପାର ନି ହେଲା ଆଜ୍ଞା। କେନ୍ତା ହେଲା ଜି? ଗରିଆ ଆନ ବଲେ ମଠିଆ ଆନୁଛନ୍, ସାଇକେଲ ଆନ ବଲେ ଫଟଫଟି ଆନୁଛନ୍। କେନ୍ତା ହେଲା ଜି? ଆମେ ଗରିଆ ଆନ ବଲେ ମଠିଆ ଆନୁଛନ୍, ଟେମ୍ପୁ ଆନ ବଲେ ସାଇକେଲ ଆନୁଛନ୍। କେନ୍ତା କରି କମାନି ହେବା, ହେଥିଲାଗି ଦୁସରା ଗାଁ ଯାଉଛୁଁ। ଏ, ଆମରଟା ତ ଛୁଆମାନଙ୍କର ନାଁ ସ୍କୁଲ ମାନକୁ ଲିଖାଲୁ ନ। ବଡ଼ ଛୁଆଟା କଲେଜ ନୁ ଲିଖେଇଛେଁ, ସାନ ଛୁଆଟା ହାଇସ୍କୁଲ ନୁ ଲିଖେଇ ନେଇଛେଁ। ହଁ। ହଁ। ବଲେ ମୋର୍ କପାଲେ ଟିକେ ଲିଖି ନିଅ ତ। ତୋର୍ କପାଲେ କେନ୍ତା ନାଁ ଲିଖି ହେବା ବୋ? ନାଁ ଲିଖି କେନ୍ତା ନି ହୁଏ କପାଲେ? କପାଲେ କେନ୍ତା ନାଁ ଲିଖି ହେବା? ହାତେ ଗୁଡ଼େ ସବୁ ଆଣେ। ଏ ମୁଇଁ କାଣା ଘୁଗିଆ? ଘୁଗିଆ ମାନେ ସବୁ ପାଖ ଲିଖସନ୍, ଗୁଡ଼େ ଲିଖସନ୍, ହାତେ ଲିଖସନ୍, କପାଲେ ଲିଖସନ୍। ତୁଇ ଲିଖାବୁ କି ନି ଲିଖ କହ ତ? ଲିଖାବୁ କି ନି ମୋର୍ କପାଲେ? କାଣା ତୁଇ ପାଗଲ ପୁଗଲା କେଁ ବୋ? ଠିକ୍ ତ ଜାନଲୁ ହାରେ। ହେଁ? ପାଗଲ ଆଏ ବୋଲି। ହଁ। ଠିକ୍ ଜାନିଛୁ। ହଁ, ବଏଲେ? ବଏଲେ କାଣା, 6 ମାସ୍ ହେଲା ନ ଲମରୁ ପାଲି ନ ମୁଇଁ ଉଷୋ ଖାଉଛେଁ, ଜାନିଛୁ କି ନି? କେଡ଼େ ପାଗଲ ଆଏ ଜାନିଛୁ? ହଁ। ଆ ଦେଖ। ଏ ବୁଆ ପଲା ରେ। No, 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 no. One, two, one, two, three, four.